Hello guys, welcome to my new vlog. ତ ଆଶା କରମି ସବ୍ ଲୋକ୍ ଭଲ୍ ରହେସ୍, ମସ୍ତ ରହେସ୍। ତ ଫାଇନାଲି ଗାଇସ୍, ତମେ ଦେଖିକରି ଜାନି ପାରୁତେ ରହେସ୍ କି ଆମର୍ ଦୁଃଖ ଖବର। ତ ଫାଇନାଲି ଗାଇସ୍, କା'ରେ କହିବି। ତ ବାକି ଆମର୍ ସାନବୁ ଗୁଟେ ମରିଗଲା। ତ ସେଟାର୍ ପାଇଁ ସବୁ ଦେଖଲା ଘର୍ ଘୁରା ଏବେ ପୁଛ୍ ପାଛ୍ କରି ସାରିଲେ, ବାକି ଖା ଖୁଇ କିଛି ନାଇଁ। ତ ଦେଖା, ଏଟା କାଚବାକ୍ ନେଲେନି ଏଟା। ତ ଫାଇନାଲି ଗାଇସ୍, ମୋର୍ ଭିଡ଼ିଓକେ କଣ୍ଟିନ୍ୟୁ ଦେଖା ଆରି ଆଶା କରମି କି ସବକେ ସେୟାର କରା ଆରି ମୋର୍ ଭିଡ଼ିଓକେ 1K କରିଦିଆ ସବସ୍କ୍ରାଇବ୍। ତ ଚଲା ଭାଇ, ଆଜିର୍ ବ୍ଲଗ୍ ଏତ୍କି ରହେଲା। ତ ଭଲ୍ ଲାଗଲେ ଲାଇକ୍ କରା ଆର୍ ସେୟାର କରା ଆର୍ କମେଣ୍ଟ କରା। ତ ସବସ୍କ୍ରାଇବ୍ କରା ପାସରା ନାଇଁ ଭାଇ। ତ ଦେଖଲାସ୍ ନି କେନ୍ତି ପୁରା ବାୟା ବିକମ୍। ତ ଘରେ ସେ କେ ନାଇଁ, ସବୁ ଲୁଗା ପଚା ଧୋଇବାକ୍ ଗଲେ। ତ ବାକି ଆଜିର୍ ବ୍ଲଗ୍ ଏତ୍କି ରହେଲା। ତ ଚଲା, ନେକ୍ସଟ ବ୍ଲଗ में मिलते रहे।